Hello friends, most welcome to my new vlogs. ତ I Hope ଆପଣମାନେ ଭଲ୍ ଥିବେ। ମୁଇଁ ତ ବହୁତ ଭଲ୍ ଅଛେଁ। ତ ଏବେ ଶୀତ୍ ମାସ୍ ଷ୍ଟାର୍ଟ ହେଇଗଲା ନା, ତ ପ୍ରାୟ ସକାଲର ଏବେ 4ଟା ବାଜୁଛେ। ତ ଆଜି ଆମେ ଫାର୍ଷ୍ଟ ଦିନ, ଯେନ୍ଟାକି ଆମେ ଜଗିଂ ଷ୍ଟାର୍ଟ କରିଛୁଁ। ତ ମୁଇଁ ଆରୁ ମୋର୍ ସାଙ୍ଗ ଗୁଟେ ଯିମୁ ଜଗିଂ। ତ ବ୍ଲଗ୍କେ ବିନା ସ୍କିପ୍ କରିକିନା ଦେଖବେ, ଆଉ ଭିଡ଼ିଓ ଭଲ୍ ଲାଗଲା ବେଲେ, ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ତ ଏଇଟା ଦେଖିପାରୁଥିବେ, ଆମର ଘନଶ୍ୟାମ ଭାଇ ଆସଲେ। ତ ଆମେ ଯିମା ଚାଲ, ଘନ ଆର୍ ମୁଇଁ ଜଗିଂ। ତ ଏଇଟା ଦେଖୁନ୍, ସକାଲୁ ପୁରା ରାସ୍ତା ଖାଲି ଖାଲି ହେଇଯାଇଛେ, ଯେହେତୁ ପାହାନ୍ତିଆର ହେଇଛେ 4:30 ପାଖାପାଖି। ଗାଁ ପୁରା ଜନଶୂନ୍ୟ ହେଇଯାଇଛେ। ତ ଆମେ ଏଇଟା ଏବେ ନୂଆ ରାସ୍ତା, ଯେନ୍ଟା କି ପୁରୁଆଗୁଡ଼ା ଯାଇଛେ, ସିଆଡ଼େ ଯିମା। ତ ଏନୁ ଗାଁନୁ ତ ଚାଲି ଚାଲି ଯିମା, ନୂଆ ରାସ୍ତା ଗଲେ ସେନୁ ରନିଂ କର୍ମା। ତ ଇଆଡ଼େ ଯାଉଛେ କଲୋନୀପଡ଼ା ରାସ୍ତା, ତ ସିଆଡ଼ୁ ଫେର୍ ଯିବା ପୁରୁଆଗୁଡ଼ା। ତ ସେ ପୁରୁଆଗୁଡ଼ା ରାସ୍ତା, ମେନ୍ ରାସ୍ତାକେ ଯିମା ଆମେ ରନିଂ କରି। ତ ଚାଲ ଯିମା, ଆପଣମାନେ ବ୍ଲଗ୍ରେ ଲଗି ରହିଥନ୍, ଆପଣମାନକେ ସବୁ ଦେଖଉଛେଁ। ତ ଦେଖିପାରୁଥିବେ, ରାସ୍ତା ପୁରା ଅନ୍ଧାର ହେଇଯାଇଛେ, 4:30 ହେଇଛେ କେନ୍ତା, ତ ଟିକେ ଟିକେ ଅନ୍ଧାର ଅଛେ ତା। ତ ଦେଖୁଛ, ଇଆଡ଼େ ଆମର ଡାକ ଭାଇ ଲାଇଟ୍ ମାରି ମାରି ଯାଉଛନ୍। ତ ଦେଖିପାରୁଥିବେ, ରନିଂ କରି କରି ପୁରା ମୁହଁଟା ଝାଲ ଝାଲ ହେଇଗଲା ନା। ତ ଟିକେ ଟିକେ ଅନ୍ଧାର ଅଛେ ତା ଏବେ ବି, ପ୍ରାୟ 5 ବାଜିଗଲା ନା। ତ ଚାଲ ଆଗକେ ଯିମା। ତ ଏବେ ପାଖାପାଖି ପାହାନ୍ତିଆର 5:30 ହେଇଗଲା ନା। ତ ଆମେ ଫିରୁଛୁଁ। ତ ଏବେ ଏକ୍ସରସାଇଜ ଟିକେ କର୍ମା ଆଗକେ, ତାପରେ ଘରକେ ଯିମା। ଚାଲ, ବ୍ଲଗ୍ରେ ଲାଗି ରହିଥିବେ। ତ ଦେଖୁନ୍, ସକାଲର ୱେଦର ଦେଖୁନ୍, ଗ୍ରୀନ୍ ଗ୍ରୀନ୍ ସବୁଆଡ଼େ। ଶୀତ ମାସ ଷ୍ଟାର୍ଟ ହେଇଗଲା ଆରୁ ଏବେ ଜଗିଂ ସବୁଦିନ ଯିମା। ତ ଇଆଡ଼େ ଦେଖ, ଆମର ଡାକ ଭାଇ ଏକ୍ସରସାଇଜ କରଛନ୍। ତ ଚାଲ, ଏବେ ଆମେ ଟିକେ ଏକ୍ସରସାଇଜ କରିଦେମା, ବଡି ଟିକେ ଫ୍ରି ରହେବା। ତ ଇଟା ଇନ ସାଇକେଲଟେ ପଲେଇ ଆଏଲା, ତ ଆମେ ଜଗିଂ ନି କରିପାରି, ତ ସାଇକେଲ ଯିବା ତକ୍ ଇଟା ଆମେ ଜଗିଛୁଁ। ତ ଫାଇନାଲି ଏକ୍ସରସାଇଜ ଓଭର। ଦେଖିପାରୁଥିବେ, ମୁହଁ ପୁରା ଝାଲ ଝାଲ ହେଇଗଲା ନା, ପୁରା ଟାୟାର୍ଡ ଲାଗିଗଲା ନା। ତ ଚାଲ ଯିମା ଆଗକେ ଡାଇରେକ୍ଟ ଏବେ। ଚାଲ ଯିମା, ବ୍ଲଗ୍ରେ ଲାଗି ରହିଥନ୍। ତ ଇଟା ଚାଲନୁ ଆମେ, ଡାକ ଭାଇ ମୁଇଁ ଦୁଇ ଲୋକ ଆସିଥିଲୁ ଏକ୍ସରସାଇଜ କରବା ଲାଗି। ରନିଂ ଫନିଂ ସରଲା, ଚାଲନୁ ଏବେ। ତ ଆମର ମର୍ଣ୍ଣିଂ ଭିଉଟା କେନ୍ତା ଅଛେ ଟିକେ କମେଣ୍ଟରେ ଜଣାବେ। ଦେଖୁନ୍, ସକାଲ ସକାଲ ପାଗ ପୁରା ନ୍ୟାଚୁରାଲ, ସବୁଆଡ଼େ ଗ୍ରୀନ୍ ଗ୍ରୀନ୍ ଖେତ୍ ମାନେ, ଫସଲ ଧାନ ହେଇଗଲାନ, ୟେଲୋ ୟେଲୋ ସବୁଆଡ଼େ। ତ ଇଟା ଆମେ ଜଗିଂ କରି କରି ଗାଁକେ ଫିରଲୁ ନା। ଗାଁର ଭିଉ ସକାଲୁ ଟିକେ ଏନ୍ତି ଅଛେ। ଶନିବାର ଦିନର କଥା। ତ ଇଟା ଦେଖି ପାରୁଥିବେ, ପିଲାମାନେ ସକାଲୁ ସ୍କୁଲ ଯାଉଛନ୍, ଶନିବାର ଯେହେତୁ ସକାଲ ପଢ଼ା। ତ ଫ୍ରେଣ୍ଡସ୍, ଫାଇନାଲି ମୁଇଁ ଘରକେ ପହଞ୍ଚି ଗଲି। ତ ଆଜି ତ ମର୍ଣ୍ଣିଂ ୱାକ୍ ସରଲା। ଆମେ ଏନ୍ତି ଶୀତ ମାସେ ସବୁଦିନ ଏଇଟା ମର୍ଣ୍ଣିଂ ୱାକ୍ ଯିମା। ତ I Hope ଆପଣମାନକେ ଆଜିର ବ୍ଲଗ୍ ଭଲ୍ ଲାଗିଥିବା ଆଉ ଆପଣମାନେ ଏନ୍ଜୟ କରିଥିବେ। ଯଦି ବ୍ଲଗ୍ ଭଲ୍ ଲାଗିଛେ ବେଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ ଆଉ ଭିଡ଼ିଓକେ ଗୋଟେ ଲାଇକ୍ କରବେ ଆଉ ଛୋଟିଆ ସା କମେଣ୍ଟ ଗୋଟେ କରବେ।